ତମେ ମାନେ ଜାନି ଯାଇଥିବ ଥମ୍ବନେଲ ଦେଖି କରି କେଁ କାଜେ ବେଲେ। ଆମେ ଯୋଉଠି ଏଟା ସବୁ ପାତଲ କକା ଦେଖୁଥିବ ଆମର ଗ୍ୟାଙ୍ଗ ଏକା। ତ ଦେଖ, ସବୁ ଏଟା ଯାଉଛୁ, ମିନିମମ୍ ବି 8-9ଟା ଯାଉଛୁ। ତ ଦେଖୁଥିବ ମାମୁ ଗୋଟେ ଅଛି, ଡ୍ରାଇଭର ମାମୁ, ଯେନ୍ଟା କି ଆମର ମାମୁ ଏକା। ତ ଡ୍ରାଇଭର ହେ। ତ କିଛି ନାଇଁ, ତ ଚାଲ, ବହୁତ ଏନ୍ଜୟ ହେବା, କେଁ କାଜେ ବୋଲେ ନାଇଟ୍ ସିନ୍ ଏକା ଯାଉଛୁ, ରାତି ଏକା ଯାଉଛୁ। ବହୁତ ମସ୍ତ ମସ୍ତଟା ଦେଖାବୁ, ହେଲେ ବି ତମେ ଦେଖି ସାରିଛ, ହେଲେ ବି ଆମେ ଟିକେ ତାର ଟିକେ ଅଧିକ ଦେଖାବା ଲାଗି ଚେଷ୍ଟା କରମୁ। ତ ଚାଲ, ଭିଡିଓ ତି ବନେ ରହ, ଆରୁ ଦେଖମୁ। ତ ଫାଇନାଲି ଗାଇଜ, ଆମର ଗାଁନୁ ବାହାରି ଗଲୁ, ଦେଖୁଥିବ ପୁରା ଚାଲିଛେ ଏଇଟା। ବହୁତ ରାତି ଯିବା, ହେଲେ ବି ରାତିଟା ବି ଦେଖାଦେବି ତମକେ ମତେ। ବେଳେ ଦେଖୁଥିବ ସବୁ ଏଇଟା ଗ୍ୟାଙ୍ଗ, ତ ଆର୍ ବି ଅଛନ୍, ଆର୍ ବି ପରେ। ତ ଏବେ ତ ଷ୍ଟାର୍ଟ ହେଇଛେ, ଆମର ଗାଁନୁ ଯାଉଛୁ, ଗଲେ ଦେଖାବ ସବୁ କିଛି। ଆର୍ ବାଟେ ବାଟେ ବି ଏମିତି ଦେଖାବି, ଅପଡେଟ୍ ଦଉଥିବି, ରାସ୍ତାଘାଟ ସବୁ ଅପଡେଟ୍ ଦଉଥିବି। ତ ଚାଲ, ଭିଡିଓକେ ଏନ୍ଜୟ କର, ଭଲ ଲାଗଲା ବେଲେ ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ କରବ, ଆର୍ କମେଣ୍ଟ କରବାଟା ନି ଭୁଲବ। କମେଣ୍ଟ ବିଲକୁଲ କରବ, କେଁ କାଜେ ବେଲେ ଭଲ ଲାଗଲା କି ନି ଲାଗଲା, ମୁଇଁ ବି ଦେଖବାର ଅଛି ନେ। ତମକେ ଯେନ୍ ଜାଗା ଭଲ ଲାଗ୍ସି, ଏ ଜାଗାକେ ମୁଇଁ ଚେଷ୍ଟା କରବି ଯିବା ଲାଗି। ଯେତେ ଦୂର ବି କହ, ଚେଷ୍ଟା କରବି ଯିବା ଲାଗି, କେଁ କାଜେ ବେଲେ ତମର ମନର ଖୁସି ମୋର ଖୁସି ହେ। ତ ହେଥିର୍ ଲାଗି ଚିନ୍ତା ନି କର। ଫାଷ୍ଟ ଇଟା ପାତଲ ହୁଆ ଖାଲି ଯାଇ ଦେଖୁଛୁ, କେନ୍ତା ଲାଗବା ଯେ ତମକେ ମନକେ। ତ ଚାଲ। ତ ଫାଇନାଲି ପେଟ୍ରୋଲ ପହଞ୍ଚି ଗଲୁ, ଦେଖୁଥିବ ଏଟା ତେଲ ତୁଲା ବରାବରି ହଉଛେ। ଆର୍ ବି ଯାଇଛ ସିଆଡ଼େ ବୁଲି ବୁଲା ଦେଖୁଥିବ। ଉଲ୍ଟିଆ ନେ ଦେଖାବା। ତ ଚାଲ ଆର୍ ବି ଦେଖାମ, ବନେ ରହ ଭିଡିଓ ତି। ତ ଫାଇନାଲି ଆମେ ବୋଡ଼େନକେ ପହଞ୍ଚି ଗଲୁ, ଦେଖୁଥିବ। ତ ନି ଦେଖବାର, ମକେ ଖାଲି ଦେଖୁଛ, ମୁଇଁ ଜାନୁଛେ ମକେ ଖାଲି ଦେଖୁଛ। ଦେଖା ଦଉଛ ବୋଡ଼େନ। ତ ପେନ୍ ମାରୁଛେ ବହୁତ ଯେ ଏଇଟା ସବୁ ଭିଡ଼ ହେଇଯାଇଛେ, ଦେଖୁଥିବ। ଏଇଟା ପୁରା ସବୁ ଭିଡ଼ ଅଛନ୍, ପେନ୍ ମାରୁଛେ କେ କାଜେ ବେଲେ। ପେନ୍ ମାରୁଛେ ବି ଆମର ରୋଡ ଦେଖ, ସରଦା ଦେଖ। ବହୁତ ପେନ୍, ବହୁତ ପାଣି ମାରୁଛେ। ଟ୍ରାଫିକ ବହୁତ ଜାମ୍ ଅଛେ, ଦେଖୁଥିବ ପୁରା ଟ୍ରାଫିକ କେତେ ଏପା। ତ ପଛବାଟେ ବହୁତ ଭିଡ଼ ଅଛନ୍, ବହୁତ ଭିଡ଼ ହେ। ଆଗେ ଫୋର୍ସ ମାନେ ବି ଲାଗିଛନ୍, ପୁଲିସ ସାର୍ ମାନେ ଲାଗିଛନ୍ ସବୁ। ତ ଫାଇନାଲି ଆମେ ପହଞ୍ଚି ଗଲୁ। ଦେଖୁଥିବ ତ ଫାଇନାଲି ପହଞ୍ଚି ଗଲୁ। ନା ଆରବାର ଲାଗୁଛେ। ଇଟା ବି ଆମର ଗାଡ଼ି ହେ, ଜେଲୋ। ଇ ଗାଡ଼ି କେନ୍ତି ନା? ହଏ, ହଏ। ଆଉ ଗୋଟେ ଜାଗା ନି ହେବା ନା। କିନ ନାଚେ ଏମିତି ଲାଗଲା ତ। ଏ ମିଣ୍ଟୁ। ହଁ, ଏଇଟା ଫ୍ରି ହେ କେନ୍ତା? ଏଇଟା ଫ୍ରି ହେ ନା? ତ ଫାଇନାଲି ଗାଇସ୍ ପହଞ୍ଚି ଗଲୁ, ବହୁତ ଦୂର ଚାଲା ଚାଲି ଦେଲୁ, ବହୁତ ଭିଡ଼। ଡ୍ରୋନ୍ କ୍ୟାମେରା ବାର ଲାଗୁଥିବା ଏମିତି କରୁଛନ୍ତି। ଇଦି ଆଡ଼େ ଚାଟା ଅଛି। ଖେମୁକା। ଚାଲ। ତ ଫାଇନାଲି ଦୋସା ମନ ଲାଗଲା, ଦେଖୁଥିବ। ଦୋସା ଟିକେ ଖା ଖୁଇ କରବା, ବହୁତ ଭୋକ ବି ଲାଗଲା ନା। ତ ଗୋଟେ କେତେ ଖାଉଛେ ନା ଦେଖୁଥିବ। ତ ଏବେ ଆମର ଚାଲିଛେ। ତ ମାଙ୍ଗ ଜଲଦି। ତ ଦେଖୁଥିବ। ତ ଫାଇନାଲି ମୋର ଦୋସା ବି ରେଡି ହେଇଗଲା। ଫାଇନାଲି ଆମେ ଭାତ ଖାଇ ଆସୁଛୁ। ସବୁ ଲାଇନ୍ ଲାଗିଛ। ଲାଇନ୍ ଲାଗିଛ ସବୁ ଭାତ ଲାଗି। ତ ଦେଖୁଥିବ। ଏଟା ଦେଖୁଥିବ, ଭାତ ଖାଉଛେ। ଆଜ୍ଞା, ଭାତ ଖାଇତେ ଭୋକ ଲାଗା। ସବୁ ନାଇଟ୍ ସିନ୍ ମଜା ଲାଗୁଛେ। ତ ଇଟା ବି ଆମର୍ ଗାଁର ସାଙ୍ଗମାନେ ଦେଖୁଥିବ, ଇଟା ମାନେ ଏବେ ଲାଗୁଛେ ଲାଇନ୍। ଏବେ ଭାତ ଖାଇବେ ଇଟା ମାନେ। ତ ଫାଇନାଲି ଗାଇସ୍ ଦେଖୁଥିବ, ପହଞ୍ଚି ଗଲୁ ସବୁ ଆମେ। ଖାନା ଖୁନା କେକ୍ ଖୁଆ କରି ସବୁ ରେଡି ହେଇଯାଇଛୁ ବୁଲବା ଲାଗି। ତ ଚାଲ, ବୁଲି ଚାଲ। ତ ବ୍ୟାକ୍ କ୍ୟାମେରା କର, ଦେଖା। ବ୍ୟାକ୍ କ୍ୟାମେରା କରୁଛେ ଆର୍ ଦେଖୁଛେ ତମକୁ ମନକେ। वही गाड़ी है ना, वही गाड़ी है। ଦେଖୁଥିବ। ତ ସେଲଫି ହେବାର ନୁ କାଢୁଥିଲ, ହେଥିର୍ ଲାଗି ଟିକେ ଅଟକି ଥିଲି। ଦେଖବ କି? ଦେଖ। ତ ଏକ ନମ୍ବର। ଇ ବାଟେ, ଇ ବାଟେ। ଇଟା ଭଲ୍ ଅଛେ, ବିଦ୍ୟାର ତାର ଇଟା ମାନେ। ଭଲ୍ ଅଛେ। ହଁ। ଏକ ନମ୍ବର। କେତେ ହବ ଏଟା? ଭଲ୍ ଲାଗୁଛେ କେଁ? ଭଲ୍ ଲାଗୁଛେ। ସର୍ଦି ଧରଲେ ଆର୍ ଖୁବ୍ ଭଲ୍ ଲାଗବା। ଭଲ୍ ଲାଗୁଛେ। ପେନ୍ ରଚେ ଆନାଡ଼େ। ତ ଫାଇନାଲି ଗାଇସ୍, ଘୁମା ଘୁମି ସରିଗଲା ପୁରା, ସବୁ ପୁରା ବହୁତ ଭଲ୍ ଲାଗଲା, ବହୁତ ମଜା ଲାଗଲା, ବହୁତ ଏନ୍ଜୟ ଲାଗଲା। ତ ତମକେ ମନକେ କେନ୍ତା ଲାଗଲା କମେଣ୍ଟ ଜଣାବ। ଖଜରିଆ, ଖଜରିଆ। ଖଜରିଆ ତ ଦେଖୁଥିବ ସବୁ ପୁରା ଏନ୍ତି ତ ଗୋଟେ ସାମାନ ମାନେ ଘିନା ଘିନି ନିଚ ଯେ ନି କହ। ଅଛତ ପଛ ବାଟକେ ବହୁତ ଘିନି ଦେଇଛ। ଯେନ୍ତା ଯେ ମାସେକର ସାମାନ ଆଏ ଯେନେ। ଖୁଜଲି ଲାଗୁଛେ ବେଲେ ଖୋଜେ ଖୋଜା ହବ। ତ ଖୋଜା ହେବାଟା ମାନେ ସବୁ ଘିନି ଦେଇଛ। ମିଠା। କାଣା ବୋ ଏଟା? ମିଠା। ଦେଖା ଦେଖା ଖାଇବୁ ଯେ ଭଲ୍ ଲାଗବା କାଏ? ମୁଇଁ ବି ଦେଖା ଦେଖା ଖାଇବି ନା। ତ ଏଟା ଥିଲା ଲାଷ୍ଟ ପାର୍ଟ। ଭିଡିଓ ଯଦି ଭଲ ଲାଗଲା, ଲାଇକ୍ କରବ, ସେୟାର କରବ, ସବସ୍କ୍ରାଇବ କରବ। ଗରମି ଲାଗୁଛେ ବେଲେ ଧୁକି ଧୁକା ହବ। ଆର୍ କାକା ନା ଧରି ଦେଇଛ, ଦେଖା ଦିଅ। ଫୁଟବଲ। ଫୁଟବଲ ଗୋଟେ ଦେଖ। ତ ଚାଲ, ବାଏ ବାଏ, ଟାଟା।